ହେଲୋ ଗାଇସ୍, ସ୍ୱାଗତ କରୁଛେ ଆର୍ ଗୁଟେ ଭ୍ଲଗ୍ ନେ। ତ ତମକେ ଆଜି କାଣା କି ସେମିଆ ବନେଇବାଟା ଦେଖେଇମି। ତ ଚାଲ ଦେଖବ। ତ ଇଟା ମୁଇଁ ପିଆଜ ବନେଇ ବୋଲେ ପକେଇ ଦେଇ ସାରିଛେ ନା। ତାପରେ କାଣା କରବେ କି ସେମିଆକେ ଦୁଇ ଲୋକ ଅଛୁ କି ନାଇଁ ଗାଇସ୍, ତ ସେମିଆ କେତେ ପକା ହେବା ଏଟା ଦେଖ, ଦୁଇ ଲୋକ ଲାଗି କେତେ ପକେଇଛନ୍ ଯେ। ଆମେ ଟିକେ ବେଶୀ ବେଶୀ ଖାଇବା ଲୋକ ନାଇଁ, ତ ଏଇଟା ଗୁଟେ ଲୋକର ଲାଗି ପକେଇଲି। ଆରୁ ଆର୍ ଟିକେ ପକେଇ ଦେସି ଗାଇସ୍, ଟିକେ ରୁହ। ଦୁଇ ଲୋକ ରହୁଛୁ କି ନାଇଁ, ତ ଟିକେ, ତ ଏଇଟା ଆରୁ ଗୁଟେ ଲୋକର ଲାଗି ତ ଏନ୍ତା କରିଦେସ ଗାଇସ୍, ଆରୁ ଗ୍ୟାସ୍ ଟିକେ କମେଇ ଦଉଛେଁ। ତାପରେ ପୁରା ଘାଣ୍ଟବ ନା ହେଲା, ଯେନ୍ତା କି ରେଡ୍ ହେଲା ଟାଇପ୍, ଟାଇମ୍ ତ ଘାଣ୍ଟୁଥିବ ନା। ତ ଗାଇସ୍, ଦେଖିପାରୁଥିବେ, ଏଟା ହେଇଯାଇଛେ। ତାପରେ ଏବେ ଆମେ କାଣା କରବା, ପାନି ଟିକେ ପକେଇଦେବା। ବୋଲେ ଟିକେ ସିଝିକିନା କାଣା ହେବାର୍ ଲାଗି ପାନି ଟିକେ ପକେଇ ଦେବା। ତ ଗାଇସ୍, ପାନି ପକେଇ ଦେଇ ସାରିଛୁ, ଟିକେ ଟିକେ ହେଇନାଇଁ, ଆର୍ ଟିକେ ପାନି ପକେଇଲା ଖାଇବା। ଏବେ ହେବା ନା। ତାପରେ ଆମେ କାଣା କରବା କି, ଭଲସେ ଦେଖ ତ ଗାଇସ୍, ନାଇଁ ବନେଇଲା ବେଲେ ପାଚେର ପୁଚରା ଯିବ ଆପଣମାନେ ବି। ତାପରେ ଆମେ ଚିନି ପକାବା। ତ କେତେ ପକେଇଲେ ହେବା? ବେଶୀ ହେଇଗଲା। ହଁ, ଏତ୍କି ଚିନି ପକେଇଲେ ହେଇଯିବା ନା। ତାପରେ ମିକ୍ସ କରିଦେବା ଟିକେ। ତାପରେ ନୁନ୍ ଟିକେ ପକେଇ ଦେଇଥିବା। ଆରୁ ହଳଦୀ ଗୁଣ୍ଡ ଟିକେ ଜଷ୍ଟ ପକେଇଦେବା ବୋଲେ କି ହଳଦୀ ଗୁଣ୍ଡ ଟିକେ ପକେଇଦେଲେ ନାଇଁ କି କାଣା ହେବା ବୋଲତ କି ଟିକେ ୟୁନିକ୍ ବୋଲେ ଟିକେ ମଜା ଦିଶବା। ତାପରେ ଗ୍ୟାସ୍ ଟିକେ ବଢ଼େଇ ଦେବା, ସିଝବାକେ ଦେବା ଗାଇସ୍। 5 minutes later. ତ ଫ୍ରେଣ୍ଡସ୍, ଦେଖିପାରୁଥିବେ ସେମିଆ ହେଇଯାଇଛେ। ତ ଏବେ ଆମେ ଖାଇବାଟା ଦେଖବ। ତ ଗାଇସ୍, ଦେଖିପାରୁଥିବ ଆମେ ଏଇଟା ଖାଉଛୁ, ଦେଖୁଛ ତ। तो बाय बाय, मिलते हैं और एक वीडियो में।